ଜୁହାର, ଜୟ ମା ସମଲେଇ। ଆମେ ବାହାରିଲୁ ପୁରୀ, ଆମକେ ଲାଗିଛେ କାଲିଆ ଡୋରି, ସୋ ବାହାରି ଗଲୁ ଆମେ ପୁରୀ। ଫାଇନାଲି ଇଟା ଆମେ ଫ୍ରେଣ୍ଡସ୍ ରେଲୱେ ଷ୍ଟେସନରେ ଅଛୁଁ। ତାପରେ ରେଲୱେ ଷ୍ଟେସନରେ ରେଲ୍ ବସ୍ମୁ ଆମେ 9ଟାରେ। 9 ବଜେ ଇଟା ଟ୍ରେନ୍ ବସି ସାରଲୁନ। ସକାଲ ବି ହେଇ ଆଇଲାନ, ପଂ ପଂ ହେଇଗଲାନ। ରାତି ସାରା ତ ବସ୍ନୁ ଆଉ ଶୁଇଲୁ ଟ୍ରେନ୍‌ରେ। ସୋ ସକାଲେ ଦେଖୁନ୍ କି ମହାନଦୀ ପଡ଼ିଗଲା କଟକର। ସୋ ଆପଣମାନକେ ଭିଡ଼ିଓରେ ଟିକେ ଦେଖେଇଦେଲି ମହାନଦୀଟା, ଭଲ୍ ଲାଗ୍ବା ବୋଲିକରି। ମହାନଦୀ ଦେଖାଲି, ହେଲେ ପାଣି ନି ଦେଖାଲି, ବାଏଲ୍ ଏରିଆଟା ଦେଖାଲି ଆପଣମାନକେ। ସୋ ସେଥିଲାଗି ସରି। ତାପରେ ଇଟା ପଲେଇ ଆଇଲୁ ଫ୍ରେଣ୍ଡସ୍ ପୁରୀକେ। ସୋ ଜୟ ଜଗନ୍ନାଥ ସବକେ। ଆଉ ଇଟା ପୁରୀ ପଲେଇ ଆଇଲୁନ, ଆଉ ଏବେ ଉତରିଲୁନ ପୁରୀକେ। ସୋ ଏବେ ଚାଲ ଯିବା, ଆଉ କେନେ କାଣା ରହମା ଯେ ସେମାନେ ବତାବେ। ଲଞ୍ଚ ଭାଡ଼ା ରଖବେ ନା କାଣା ଯେ କେ ଜାନେ। ଫାଇନାଲି ଫ୍ରେଣ୍ଡସ୍, ବଡ଼ଦାଣ୍ଡ ଦେଖୁନ୍ ଆଉ ଜଗନ୍ନାଥ ମନ୍ଦିର ବି ଦେଖୁନ୍, ଆପଣମାନେ ବି ଟିକେ ଦର୍ଶନ କରିଦଉନ୍, ଭଲ୍ ଲାଗ୍ବା। ତାପରେ ଇଟା ଆମେ ଜୁଗି ବସିଛୁଁ, ସେମାନେ ଇଟା ଲଞ୍ଚ ନୁରି ଯାଇଛନ୍ ସେମାନେ, ତ ଆମେ ଇଟା ଜୁଗିଛୁଁ ଆଉ ଲଞ୍ଚ ପାଇଲେ ଯିମୁ ବୋଲିକରି। ତ ହାଇ ଫ୍ରେଣ୍ଡସ୍, ଆମେ ଇଟା ପଲେଇ ଆଇନୁ ନା ପୁରୀକେ। ଦେଖିପାରୁଥିବେ ଜଗନ୍ନାଥ ମନ୍ଦିର, ଆଉ ଏଇଟା ହଉଛେ ନରେନ୍ଦ୍ର ପୋଖରୀ। ଆଉ ଏଇଟା ଆମେ ଲଞ୍ଚରେ ଅଛୁଁ ହୋଟେଲରେ। ଆଉ ଏବେ ଗୁଧା ଗୁଧା କର୍ମୁ ଆଉ ଜଗନ୍ନାଥ ଦର୍ଶନ କରି ଯିମା। ଆଉ ବହୁତ ଭଲ୍ ଲାଗୁଛେ, ଲଞ୍ଚ ବି ମସ୍ତ ହେଇଛେ। ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ପୁରା ମୁଇଁ ରେଡ଼ି ରୁଡ଼ା ହେଇ ସାରିଲିନ, ବାହାରି ଦେଲିନ ଏଇଟା ପୁରୀ ଜଗନ୍ନାଥ ଦର୍ଶନ କରି ଯିବାର ଲାଗି। ସୋ ଗଧା ବୁଧା କନୁ ସବୁ ଅଛି, ରୁମ୍ ବି ମସ୍ତ ଅଛି। ସୋ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ ଦୁଇଟା ବେଡ୍ ପଡ଼ିଛେ, ମୁଇଁ ବେଡ୍ ଉପରେ ଠିଆ ହେଇକରି ଭିଡ଼ିଓ ବନଉଛେଁ। ସୋ ଚାଲ ପୁରୀ ଦର୍ଶନ କରି ଯିମା, ଆପଣମାନକେ ଦେଖାମି। ଆଉ ଫାଇନାଲି ଆମେ ବାହାରିଲୁ ଏଇଟା ପୁରୀ ଦର୍ଶନ କରବାର୍ ଲାଗି। ସୋ ଚାଲ ଯିବା ଆଉ ଏବେ। ଫାଇନାଲି ଏଇଟା ଆମେ ବଡ଼ଦାଣ୍ଡରେ ଚାଲି ଚାଲି ଯାଉଛୁ, ମସ୍ତ ଲାଗୁଛେ, ପବନ ବି ବଢ଼ିଆ ହଉଛେ, ସମୁଦ୍ର କଣେ ଅଛେ ତ ସେଥିର୍। ଆଉ ବହୁତ ଭଲ୍ ଲାଗଲା। ହେଲେ ଆଜି ମକର ସଂକ୍ରାନ୍ତି ତ ଭିଡ଼ ବହୁତଟା ଥିଲା, ପୁରା ବହୁତ ଭିଡ଼ ଥିଲା। ଇନୁ ପୁରା ଭିଡ଼ ଥିଲେ ଯେ ଲାଇନ୍ ପୁରା 10 ଲାଇନ୍ ଲମିଥିଲେ, ଖାଲି ଲାଇନ୍ ଲମିଥିଲେ 10 ଲାଇନ୍ ହେଲା। ଆଉ ଚାରିଆଡ଼େ ଦର୍ଶନ କରୁଥିଲେ ଚାରି ଦୁଆରରେ। ସୋ ବହୁତ ଭିଡ଼ ହେଇଥିଲା କି ଲାଇନ୍ ନି ଲମିନ, ଆମେ ପଲେଇ ଆଇନୁ ଆର୍ ମନ୍ଦିର ପରିକ୍ରମା କରିଦେନୁ ବାହାରେ। ଆଉ ଖାଇନୁ ହୋଟେଲରେ ଆଉ ଲଞ୍ଚକେ ଫେରଗା ଫିରି ଆଇନୁ। ଇଭିନିଂରେ ଫେରଗା ଆମେ ଯିମୁ ଦର୍ଶନ କରି। ଦର୍ଶନ ନି କଲେ ଭଲ୍ ଲାଗ୍ବା କେଁ, କି ସମୁଦ୍ର ନି ଆଡ଼େ ବୁଲି ନାଇଁ ଗଲେ ଭଲ୍ ଲାଗ୍ବା କେଁ? ସେଥିର୍ ଲାଗି ଯିମା ଆଉ ଚାଲ। ଏଟା ମନ୍ଦିର ଦର୍ଶନ କରିଦେମା ଆଉ କାଣା ଖାଏମା ଆଉ ତାପରେ ଯିବା ଆଉ। ଫାଇନାଲି ଫ୍ରେଣ୍ଡସ୍, ସେଟା ହୋଟେଲ ଖାଇନୁ ଆର୍ ବଡ଼ଦାଣ୍ଡକେ ଭିଡ଼ିଓ ଟିକେ କରିଦେନି ଆଉ ଲଞ୍ଚକେ ପଲେଇ ଆସ୍ଲୁନ। ତାପରେ ଇଭିନିଂରେ ଭେଟ୍ କର୍ମା।